ଗଣା ବଜାର ଆୟୋଜକ କମିଟି, ସେମାନକେ ମୁଇଁ କେତନି କେତେ ଧନ୍ୟବାଦ ଦଉଛେଁ। ଭାବୁଛେଁ ମୋର୍ କଥାଟାକେ ବେଶୀ ନି ଲମାଏ। ଆପଣମାନେ ଏଟାକେ କେନ୍ତା କରି ଗ୍ରହଣ କରବେ ଯେ ମୁଇଁ ଜାଣି ନି ପାରି। ପ୍ରଥମ କଥା ତ ଇ ଜାଗାରେ ଇ ଆୟୋଜନ କରବାରଟା ଗୁଟେ କେତନି କେତେ ଭଲ୍ କଥାଟାଏ, କିନ୍ତୁ କେନ୍ସି ବି ମହୋତ୍ସବ, କେନ୍ସି ବି କାର୍ଯ୍ୟକ୍ରମ, ସରକାରୀ ହଉ, ବେସରକାରୀ ହଉ, ଯେନ୍ ଜାଗାରେ ଦେଖିଲେ ଅଲଗା ଅଲଗା ଯେନ୍ ଦେବା ଦେବୀ ଇତ୍ୟାଦିକେ ପୂଜା କରିକରି ତାର୍ ପଛେ ଯାଇକରି କାର୍ଯ୍ୟକ୍ରମଟା ଆରମ୍ଭ କରାଯାଏସି। କିନ୍ତୁ ଇ ଜାଗାରେ ଆମେ ଯେତ୍କି ବେଲେ ଦେଖମା, ମୋହରି ଗୋଟେ, ତାସା ଗୋଟେ, ଢୋଲ ଗୋଟେ, ନିଶାନ ଗୋଟେ, ଟିମକିଡ଼ି ଗୋଟେ, ଇଟାକେ ପୂଜା କରାଯାଇଛେ। ଇତାର୍ ଠାନୁ ବଡ଼ କଥାଟା ବୋଧେ ଆଉ କିଛି ନାଇଁ ନା। ବନ୍ଧୁଗଣ, ମୁଇଁ ଆରମ୍ଭ କରମି ଇତାର୍ ଠାନୁ ଯେ ଇଟାକେ ଆମେ କାଁ କରି ପୂଜା କରସୁଁ? ଇ ଢୋଲକେ ପୂଜା ଗୋଟେ କରାଯାଏସି କେଁ? ନିଶାନକେ ଗୋଟେ ପୂଜା କରାଯାଏସି କେଁ? ତାସାକେ, ମୋହରିକେ ଗୋଟେ ପୂଜା କରାଯାଏସି କେଁ? ପୂଜା କରବାର୍ ଲାୟକ୍ ଏ କେଁ? ପୂଜା କରବାର୍ ଲାୟକ୍ ଏ କେଁ? ଇଟା ଆମକେ ପ୍ରଥମେ ଜାନବାର୍ ଅଛେ। ଯେନ୍ ଜିନିଷଟାକେ ପୂଜା କରାଯାଏସି, ସେ ଜିନିଷଟା ସେ ଲୋକମାନଙ୍କର ଗୋଟେ ସଂସ୍କୃତିର ଅଙ୍ଗ ହେଇକିରି ଥିସି। ଯଦି ସଂସ୍କୃତିର ଅଙ୍ଗ ନାଇଁ ନା, ଆଜ୍ଞା ଗୋଟେ କାଣା କହୁଛନ୍ ବାଗି ଲାଗୁଛେ, କେତନି କେତେ। ଯଦି ସଂସ୍କୃତିର ଅଙ୍ଗ ସେଟା ଯଦି ନାଇଁ ସେ, ତାହେଲେ ସେଟା ପୂଜା କରବାର ଭଲିଆ କିମ୍ବା ସମ୍ମାନ ଦେବାର ଭଲିଆ ଜିନିଷଟା ନାଇଁ ସେ। ଆମର୍ ସଂସ୍କୃତି ଇ ଯେନ୍ ଗଣା ବୋଲିକିରି କହୁଛନ୍, ଗଣା ଡମ୍ ବୋଲିକିରି ଯେନ୍ କହୁଛନ୍, ଇ ମାନଙ୍କର ସଂସ୍କୃତିଟା ତିନିଟା ଜିନିଷ ଉପରେ ସମ୍ପୂର୍ଣ୍ଣ ଭାବରେ ଆଧାରିତ ଏ। ମୁଇଁ ଆପଣକେ କହିଛେଁ, ମୁଇଁ କମ୍ କହେମି ବୋଲିକିରି, କେତନି କେତେ ଖରା ବି ହଉଛେ, ମତେ ଡାଇରେକ୍ଟ ମାନେ ସୁରୁଜ ଦେଖାଯାଉଛେ। ତ ତିନିଟା ଜିନିଷ ଉପରେ ସମ୍ପୂର୍ଣ୍ଣ ଭାବରେ ଆଧାରିତ ଏ, ତିନିଟା ଜିନିଷକେ ଆମେ ପୂଜା କରସୁଁ। ଆମର୍ ସଂସ୍କୃତି, ଆମର୍ ଓରିଜିନାଲ ସଂସ୍କୃତି ମୁଇଁ କହେଲେ ଠିକ୍ ହେବା। ଏବେ ତ ଆମେମାନେ ସମସ୍ତେ ଗୋଟେ ଧାର କରା ସଂସ୍କୃତିରେ, ଉଧାର ଆଣିଥିବାର ସଂସ୍କୃତିରେ ବଞ୍ଚୁଛୁଁ, କିନ୍ତୁ ଆମର୍ ଯେନ୍ ସଂସ୍କୃତିଟା ତିନିଟା ଜିନିଷଟା ଉପରେ ଆଧାରିତ ଏ। ସେ ତିନିଟା ଜିନିଷଟା କାଏଁଟା ହେଲା? ଗୋଟେ ହେଲା ମାଏଟ୍, ମାଏଟ୍ ବୋଲିକିରି କହେଲେ ମାଏଟ୍ ଦେବତା, ଆର୍ ଗୋଟେ ହେଲା ମହୁଲ, ମାଏଟ୍, ମହୁଲ ଆଉ ମଶାନ। ମାଏଟ୍ ବୋଲିକିରି କହେଲେ ମାଏଟ୍ ଦେବତା, ମହୁଲ ବୋଲିକିରି କହେଲେ କେବଲ ମହୁଲ ଗଛ ନାଇଁ ସେ, ପ୍ରକୃତି। ମାଏଟ୍, ମହୁଲ, ଆର୍ ତାର୍ ପଛେ ମଶାନ। ମଶାନ ବୋଲିକିରି କହେଲେ କାଣା? ଯେନ୍ ଲୋକଟା ମରିଗଲା, ମରିଗଲା ପରେ ତାର୍ ଜିଟା ଯେନ୍ ଥିସି, ତାର୍ କେନେ ଗୋଟେ କଲକଲ ହଉଛେ ଦେଖ ତ ଟିକେ, ତାର୍ ଜିଟା ଯେନ୍ ଥିସି, ସେ ଜିଟାକେ ଆମେ ପୂଜା କରସୁଁ। ଆଜ୍ଞା, ଆମେ ଯଦି ଇ ତତ୍ତ୍ୱଟାକେ ଯଦି ଠିକ୍ ହିସାବରେ ଯଦି ନାଇଁ ବୁଝମୁ ବୋଲିକିରି କହେଲେ କେବେ ହେଲେ ଆମର୍ ସଂସ୍କୃତିକେ ବୁଝି ନାଇଁ ପାରୁ, କିମ୍ବା ଇ ଢୋଲ, ମୋହରି, ନିଶାନକେ କେବେ ହେଲେ ବୁଝି ନାଇଁ ପାରୁ। ବହୁତ ବଡ଼ ବଡ଼ କଥା ନାଇଁ ସେ, ବହୁତ ସିମ୍ପଲ କଥାଟା, ସେ ଜିନିଷଟା ବୁଝବାକେ ପଡ଼ବା ଆମକେ। ମୁଇଁ ମଶାନ ଠାରୁ ଆରମ୍ଭ କରମି, ମଶାନ ଠାରୁ ଆରମ୍ଭ କରମି। ମୁଇଁ ଭାବୁଛେଁ ଇ ଜାଗାରେ ଯେତ୍କି ଲୋକ୍ ବସିଛନ୍, ଯେତ୍କି ଲୋକ୍ ବସିଛନ୍, ଯେତ୍କି ଲୋକ୍ ପଛଆଡ଼େ ସବୁ କଥାବାର୍ତ୍ତା ବି ହଉଛନ୍, ଯେନ୍ ଲୋକ୍ ମାନେ ମୋର୍ କଥା ଶୁନୁଛନ୍, ଯେନ୍ ଲୋକ୍ ମାନେ ମୋର୍ କଥା ନାଇଁ ବି ଶୁନବାର୍, ଇ ଜାଗାରେ ନାଇଁ ନା ବି, ନିଶ୍ଚିତ ଭାବରେ କାହାରି ନା କାହାରି ଘରେ ଲୋକ୍, ବହୁତ ଖରାପ କଥାଟା, କାହାରି ନା କାହାରି ଅଜା କି ତାର୍ ଆଈ କି ତାର୍ ଆଈର୍ ଆଈ ମରି ଯାଇଥିବେ। ତ ଯେତ୍କି ବେଲେ ସବୁ ଗୋଟେ ଲୋକଟା ମରି ଯାଏସି, ଆମେ କାଣା କରସୁଁ? ମରିଗଲା ପରେ ଆମେ ତାକେ, ସେ ଲୋକକେ ମାଟି ପୋତି ଦେସୁଁ, ମାଟି ପୋତି ଦେସୁଁ। ଆର୍ ଆଜକାଲ ବହୁତ ଲୋକ୍ ତାକେ କାଣା କରୁଛନ୍, ଜଲଉଛନ୍ ବି, ଜଲଉଛନ୍ ବି, ଅଗ୍ନିରେ ଦାହ କରୁଛନ୍ ବି। ମୁଇଁ ଇ ଜାଗାରେ ଆସ, ଓ ଆଚ୍ଛା, ସରି, ହଁ, ତ ଅଗ୍ନିରେ ଦାହ କରୁଛନ୍ ବି। ଗୋଟେ କଥା ଆପଣ ଠିକ୍ ହିସାବରେ ଯଦି ମନେ ରଖବେ ବେଲିକିରି କହିଲେ, ଆମର୍ ଯେନ୍ ସଂସ୍କୃତିଟା ଅଛେ, ସେ ସଂସ୍କୃତିଟା କେବେ ହେଲେ ସ୍ୱର୍ଗ ଏବଂ ନର୍କ, ପାପ ଏବଂ ପୁଣ୍ୟ, ଇ ଜିନିଷଟାକେ କେବେ ହେଲେ ବିଶ୍ୱାସ ନାଇଁ କରେ। ଇ ଜିନିଷଟାକେ କେବେ ହେଲେ ବିଶ୍ୱାସ ନାଇଁ କରେ। ଅର୍ଥାତ୍ ମୋର୍ ସଂସ୍କୃତିରେ, ମୋର୍ ଗଣା ସଂସ୍କୃତିରେ, ମୋର୍ ଡମ୍ ସଂସ୍କୃତିରେ ପାପ୍ ନାଇଁ ନା କି ପୁଣ୍ୟ ନାଇଁ ନା, ସରଗ ନାଇଁ ନା କି ନର୍କ ନାଇଁ ନା। ତ ଇଟା ଭାଇ କେନ୍ତା? ତ ଦେଖନ୍, ମୁଇଁ ମୋର୍ ଘରର୍ କଥା କହେମି, ମୁଇଁ ଆର୍ ଘରର୍ କଥା ନି କହେ। ମୋର୍ ମା ଯେତ୍କି ବେଲେ ମରିଗଲା, ମୋର୍ ମା ଯେତ୍କି ବେଲେ ମରିଗଲା, ସେତ୍କି ବେଲେ କାଣା ହେଲା, ତାକେ ନେଇକିରି ଆମେ ତୁପି ଦେନୁ, ମୋର୍ ମାକେ ପୁଡ଼ାନୁ ବି। ତାର୍ ପରେ 10 ଦିନ ତକ୍ ଆମର୍ ଘରେ ଯେ ଜିନିଷଟା ଖଉଥିନୁ, ସେ ଜିନିଷଟା ମାନକେ ରାନ୍ଧିକରି, ଏପରିକି ଦାଁତ କାଠି ନେଇକରି ଗୋଟେ ଡେଲା ବାଟରେ ଦଉଥିନୁ। ଡେଲା ବାଟରେ ବେଲେ କାଣା? ଦୁଇଟା ବାଟ ଥିବାଟା କି ତିନିଟା ବାଟ ଥିବାଟା। ଇଥିର୍ ଲାଗି ଯେ ଆପଣ ନି ଜାନି ଯେ ସେ କେନ୍ ବାଟେ ଆସ୍ବା ଆଉ ତାର୍ ଜିଟା କେନ୍ ଜାଗାରେ ସବୁ ଅଛେ। ସେ ଜିଟା କେନ୍ ଜାଗାରେ ଅଛେ ଜଣା ନାଇଁ। ମରିଗଲା ପରେ ତାର୍ ଶରୀର ସିନା ମରଲା, ତାର୍ ଜିଟା ଅଛେ। ତ ସେ ଜିଟା ଯେତ୍କି ବେଲେ ମୁଇଁ ଖାଇବାର୍ ଲାଗି ଦଉଛେଁ, ସେ ଖାଦ୍ୟଟାକେ ଖାଇବାର୍ ଲାଗି ମୋର୍ ମାଟା ଇ ବାଟ୍ନୁ ସେ ଆସ୍ବା, ଇ ବାଟ୍ନୁ ସେ ଆସ୍ବା, ଇ ବାଟ୍ନୁ ଆସ୍ବା, ମୁଇଁ ନି ଜାନି। ହେଥିର୍ ଲାଗି ଯେନ୍ ଜାଗାରେ ବେଶୀ ବାଟ୍ ଅଛେ, ଯେନ୍ଟାକେ ଡେଲା ବାଟ୍ କୁହାଯାଏସି, ସେ ଜାଗାରେ ଦିଆଯାଏସି। ତ ଇ ପ୍ରକାରେ ଗୋଟେ ମଣିଷ ଯାହା ଯାହା ଖାଏସି, ସେ ଜିନିଷଟାକେ 10 ଦିନର ପର୍ଯ୍ୟନ୍ତ ଆମେ ଦେନୁ। 11 ଦିନର୍ ଦିନେ କାଣା କନୁ, 11 ଦିନର୍ ଦିନେ ଇ ଗଣା ବଜାକେ ଧରିକରି ମୋର୍ ମାର ଜିକେ, ଏବେ ଗୋଟେ କେନ୍ ଭାଇ ଗୋଟେ କହୁଥିଲେ, କପଡ଼ା ବୁନବାର୍ କଥା ଗୋଟେ କହୁଥିଲେ। ତ ଆଜକାଲ ତ କପଡ଼ାର ଅଭାବ ଅଛେ, ଆମେ ମାନେ ଗରିବ ଲୋକ୍, ହେଥିର୍ ଲାଗି ଗୋଟେ ନୂଆ ସୂତାକେ ଝୁଲେଇ କରି, ନୂଆ ସୂତାକେ ପାରି କରି, ସେ ଜାଗାରେ ପୂଜା କରି କରି ମୋର୍ ମାର ଡୁମାକେ ଆମେ ଆନ୍ନୁ। ଡୁମାକେ ଆଣିକରି ଆମେ ଆମର୍ ପିଦର୍ ଘରେ ରଖ୍ନୁ। ଇଟା ମୋର୍ କଥା କହୁଛେଁ, ଆପଣମାନଙ୍କର ସମସ୍ତଙ୍କର କଥା ଇଟା ଆଏ। ଅର୍ଥାତ୍ ମୋର୍ ମା ଯେତ୍କି ବେଲେ ମରିଗଲା, 10 ଦିନର୍ ଦିନେ ତାର୍ ଶରୀରକେ ଆମେ ପୋତି ଦେନୁ କିମ୍ବା ପୋଡ଼ି ଦେନୁ ସିନା ନା, କିନ୍ତୁ 11 ଦିନର୍ ଦିନେ ତାର୍ ଯେନ୍ ଜିଟା ଯେନ୍ ଅଛେ, ତାର୍ ଯେନ୍ ଡୁମାଟା ଅଛେ, ତାକେ ଆମେ ସେରିମୋନିଆଲ ୱେରେ ପୁରା ଯେନ୍ତା ଗଣା ବଜା ମହୋତ୍ସବ ହଉଛେ, ହେନ୍ତା ମହୋତ୍ସବରେ ଆର୍ ଗୋଟେ ବିହା କରିକରି ତାର୍ ଜିକେ ଆମନ୍ତ୍ରଣ କରିକରି ଆମର୍ ଘରର୍ ସବୁଠାନୁ ଭଲ୍ ଜାଗା, ପୂଜା ଜାଗା, ସେ ଜାଗାରେ ରଖାଗଲା। ତ ମୋର୍ ମା କେନ୍ନେକେ ଗଲା? ସରଗକେ ଗଲା କି ନରକକେ ଗଲା? ଗଣା ଲୋକର୍ ଯେନ୍ ଜିଟା, ଯେନ୍ ଲୋକଟା ମରିଗଲା, ସେ ସରଗକେ ଗଲା କି ନରକକେ ଗଲା? ଇ ଦୁଇଟା ଜାଗାକେ କେନ୍ସି ଜାଗାକେ ନାଇଁ ଯାଇ ଡାଇରେକ୍ଟ ମୋର୍ ଘରକେ ଆସଲା। ମୋର୍ ଘରକେ ଡାଇରେକ୍ଟ ଆସଲା। ତ ଯେନ୍ ଲୋକଟା ସରଗକେ ଯାଏସି, ଯେନ୍ ଲୋକଟା ନରକକେ ଯାଏସି ବୋଲିକିରି କହେସନ୍, ସେ ସଂସ୍କୃତିରେ ମୁଇଁ ନାଇଁ ନା। ହେଥିର୍ ଲାଗି ମୋର୍ ପାପ ନାଇଁ ନା କି ପୁଣ୍ୟ ନାଇଁ ନା। ପାପ କରିଦେଲେ କାଣା ହେବା? ନରକକେ ଯିବା ବୋଲିକିରି କହେସନ୍। ପୁଣ୍ୟ କରିଦେଲେ କାଣା ହେବା? ନାଇଁ, ସରଗକେ ଯିବା ବୋଲିକିରି କହେସନ୍। ସେ ପାପ ଏବଂ ପୁଣ୍ୟ, ସ୍ୱର୍ଗ ଏବଂ ନରକ ମୁଇଁ ତ ନାଇଁ ଜାନି। ଏବଂ ମୁଇଁ ଆଜି ମୋର୍ ଇ ଢୋଲ ନିଶାନ ମହରି ପାଖରେ ମୁଇଁ ସ୍ୱୀକାର କରୁଛେଁ, ମୁଇଁ ପ୍ରାର୍ଥନା କରୁଛେଁ ଯେ ମତେ ମରିଗଲା ପରେ କେବେ ହେଲେ ବି ତୁଇ ସରଗକେ କି ନରକକେ ନି ନେବୁ। ଇଟା ମୋର୍ ସଂସ୍କୃତି ବିଲକୁଲ ନାଇଁ ସେ। ମତେ ଇ ଜାଗାରେ ରହେଲେ କେତେ ଗୁଲଗୁଲା କରି ରଖୁଛନ୍ ଗାଁର ପାଖରେ ଅସ୍ପୃଶ୍ୟ କହିକିରି, ଆର୍ ସେ ସରଗରେ ରମ୍ଭା, ମେନକା, ଅମୃତ, କାଣା କାଣା ଅଛେ, ହେ ଜାଗାରେ ମୋର୍ ସ୍ଥାନ ଅଛେ? ଗଣାମନଙ୍କର ସ୍ଥାନ ଅଛେ? ତ ପାଗଲା ହେବ କାଁ କରି? ଯେନ୍ଟା ତମର ସଂସ୍କୃତି ନି ସେ, ସେ ଧାର ଅଣା ସଂସ୍କୃତିକେ ଆଣିକରି ତମେ ଇଆଡ଼େ ସେଆଡ଼େ ଯାଇକରି ପୂଜା ପାଠ କରବାର କାଁ ଦରକାର ଅଛେ? ଯଦି କରବାର ଅଛେ, ତମର ବୁଆ ଅଛେ, ତମର ପିଦର ଅଛେ, ତମର ମା ଅଛେ, ଡେଲି ତମେ ପୂଜା କର ଭାଇ ସେଟାକେ। ଏବଂ ଇଟା ହଉଛେ ମଶାନ, ଇଟା ମଶାନ ପୂଜା। ଆଉ ଇ ମଶାନ ଭିତରେ, ଇ ମଶାନ ମାନଙ୍କର ଭିତରେ ଆମର ଯେନ୍ ବଜନିଆ ଭାଇମାନେ ଯେନ୍ ଯେନ୍ ଦେବତା ମାନଙ୍କର ନାଁ ଧରିକିରି ପାର୍ ଯେନ୍ ଦଉଥିଲେ, ସେ ଦେବତା ମାନେ ହଉଛନ୍ ଗୁଟେ ଗୁଟେ ମଶାନ। ମୁଇଁ ଯେନ୍ତା ଚାଲୁଛେଁ, ଆପଣ ଯେନ୍ତା ଚାଲୁଛନ୍, ହେନ୍ତା ବାଗିର୍ ସେମାନେ ବି ଗୁଟେ ଦିନ ଚାଲୁଥିଲେ ଏବଂ ସେମାନଙ୍କର ସାଙ୍ଗେ ଇ ଡମ୍ ବଜନିଆ ମାନେ ବି ମିଶୁଥିଲେ। ତେଣୁ ହେଥିର୍ ଲାଗି ସେମାନେ ଜାଣିଛନ୍ ଯେ ଏବେ ସମଲେଶ୍ୱରୀ କେନ୍ତା କରି ନାଚୁଥିଲା ବୋଲିକରି କହିଲେ ଡମ୍କେ କହିଥିଲା କି ଗଣାକେ କହିଥିଲା, ସେ ପାର୍କେ ସେ ବଜାସି? ୟେସ୍, ସେ କହିଥିଲା, କାରଣ ସେ ତାର୍ ସାଙ୍ଗେ ମିଶିଥିଲା, ଯେନ୍ ସମୟରେ ସେ ତମର ବାଗିର୍ ଆମର ବାଗିର୍ ଚଲ୍ ବୁଲ୍ କରୁଥିଲା। ହେତ୍କି ବେଲେ ସେ ଯେନ୍ଟା ଖାଉଛେ, ଯେନ୍ତି ନାଚସି, ସେ ଜିନିଷଟାକେ ଇମାନେ ବି ତାକେ ପରିବେଷଣ କରୁଛନ୍, ତାକେ ସନ୍ତୁଷ୍ଟ କରବାର୍ ଲାଗି। ତ ଯେତ୍କି ସବୁ ବି ବର୍ତ୍ତମାନ ଗାଁର ଦେବାଦେବୀ ଠାରୁ ଆରମ୍ଭ କରିକିରି ଆମର ଯେନ୍ ପୂଜା ହଉଛେ, ଦେବତା ପାର୍ ବାଜୁଛେ, ଢୋଲ, ଲିଶାନ, ମୋହରି ନେଇକରି, ସବୁ ଲୋକମାନେ ମଶାନ ଏବଂ ସବୁ ଲୋକମାନଙ୍କର ଇ ସମ୍ପର୍କଟା ଥିଲା। ଆଜ୍ଞା, ମାଏଟ୍, ମହୁଲ, ମଶାନ। ମାଏଟ୍ ଦେବତାକେ ତ କେନ୍ସିଟା ସବୁ ଆମକେ କାମ ନି, ମୁଇଁ ଇତାର ବାବଦରେ ବିସ୍ତୃତ ଆଲୋଚନା ନାଇଁ କରେ ବୋଲିକିରି କହିଛେଁ। ତ ହେଥିର୍ ଲାଗି ମାଏଟ୍ ଦେବତାକେ ତ ଆମର୍ ଘରର୍ ଲୋକମାନେ ପୁରା ସବୁବେଲେ ଉଠିକରି ଜୁହାର କରସନ୍ ଏବଂ କହେସନ୍ କି ନାଇଁ ଯେ ମତେ ମାଡ଼ି ମାଡ଼ି ମାଏଟ୍ ଦେବୁ ମରିଗଲା ବେଲେ। ତାର ଅର୍ଥାତ୍ ମୁଇଁ ମାଟିର୍ କିରା ଏ, ମୁଇଁ ମାଟିରେ ଜନ୍ମ ହେମି ଏବଂ ମାଟିରେ ମିଶମି। ମାଟିକେ ହେଥିର୍ ଲାଗି ପୂଜା କରସୁଁ। ସର୍ବପ୍ରଥମେ ଗୁଟେ ପାର୍ ବାଜସି। ବଜନିଆ ମାନଙ୍କର ସର୍ବପ୍ରଥମ ପାର୍‌ଟା ହେଲା ପତ୍ରୀ ଉଛେନ୍ ପାର୍। କେନେ ଅଛ ହୋ? ଇଆଡ଼େ ପଛଆଡ଼େ ବଜନିଆ ଅଛ କାଏଁ? ସର୍ବପ୍ରଥମ ପାର୍ ହଉଛି ପତ୍ରୀ ଉଛେନ୍। ଯେତ୍କି ବେଲେ ବଜା ଆରମ୍ଭ କରାଯାଏସି, ପତ୍ରୀ ଉଛେନ୍ ବୋଲିକିରି କହିଲେ କାଣା? ପତର୍। ଉଛାବାଟା ବୋଲିକିରି କହିଲେ କାଣା? ପକାବାରଟା। ଏବଂ ପତର୍ ପକେଇ କରି ବସବାରଟା କିମ୍ବା ପତର୍ ପକେଇଦେଲି ମା, ତୁଇ ଆ ବୋଲିକରି ଆମନ୍ତ୍ରଣ କରବାର ପାର୍‌ଟା ହଉଛେ ପତ୍ରୀ ଉଛେନ୍ ପାର୍‌ଟା, ସର୍ବପ୍ରଥମ ଆଦ୍ୟ ପାର୍‌ଟା। ତ ଯେନ୍ ଜଙ୍ଗଲ ସହିତ, ଯେନ୍ ପରିବେଶ ସହିତ ଇ ଯେନ୍ କମ୍ୟୁନିଟିର, ଇ ଯେନ୍ ଗଣା ସମାଜର କେତେ ନିବିଡ଼ ସମ୍ପର୍କ ଅଛେ, ଇ ଜିନିଷଟାକେ ଆମେ ଜାନବାର କଥା। ତ ମାଏଟ୍ ମହୁଲ ପୂଜା କରୁଥିବା ଯେନ୍ ଗୋଷ୍ଠୀର ସଂସ୍କୃତି ହେ, ସେ ସଂସ୍କୃତିରେ ଆମର୍ ଇ ଯେନ୍ ବାଜାଟା ଅଛେ। କିନ୍ତୁ ଗୁଟେ ସମୟରେ ଇ ଲୋକମାନକେ ଅସ୍ପୃଶ୍ୟ ବୋଲିକିରି ଯେତ୍କି ବେଲେ କହି ଦିଆଗଲା, ତ ଆଜି କେତନି କେତେ ଇସ୍ୟୁ ଆସଲା, ଆଜି କେତନି କେତେ ଇସ୍ୟୁ ଆସଲା ଯେ ଇଟା ସାଇଣ୍ଟିଫିକ୍ ଟେମ୍ପରାମେଣ୍ଟ କେନ୍ତା କରି ହେବା, କାଣା କାଣା ହେବା, ଇମାନକେ କେନ୍ତା କରି ବଢ଼ାଯିବା ଇତ୍ୟାଦି କରାଯିବା, ବହୁତ କଥା ଗୁଡ଼ାକ ସବୁ ଆସଲା। ଆଜ୍ଞା, ଆପଣ ଯେତ୍କି ବେଲେ ଗଣା ହେଇଗଲେ ଏବଂ ଅସ୍ପୃଶ୍ୟ ହେଇଗଲେ, ଅସ୍ପୃଶ୍ୟ ଯଦି ହେଇଗଲେ ବୋଲିକିରି କହିଲେ ଆପଣଙ୍କର ସବୁ ଅସ୍ପୃଶ୍ୟ, ଆପଣଙ୍କର ଚେହେରା ଅସ୍ପୃଶ୍ୟ, ଆପଣଙ୍କର ପ୍ୟାଣ୍ଟ ସାର୍ଟ ଅସ୍ପୃଶ୍ୟ, ଆପଣଙ୍କର ଖାଇବାଟା, ଆପଣଙ୍କର ରହନ ସହନ, ଆପଣଙ୍କର ଚାଲିଚଳନ, ଆପଣଙ୍କର କଥାବାର୍ତ୍ତା, ଆପଣଙ୍କର ଗୀତ, ଆପଣଙ୍କର ବଜା, ଆପଣଙ୍କର ଭାଷା ସବୁ ଅସ୍ପୃଶ୍ୟ। କିନ୍ତୁ ବାବୁମାନେ ଜାଣି ନି ପାରନ୍, ବାବା ସାହେବ ଯେନ୍ କନଷ୍ଟିଟ୍ୟୁସନରେ ଗୋଟେ ଶବ୍ଦଟା ଲେଖିଲେ ସେକ୍ୟୁଲାର, ବୋଧ ହୁଏ ମ୍ୟୁଜିକ ଠାରୁ ସେକ୍ୟୁଲାର ଶବ୍ଦଟା ଆଉ କିଛି ନାଇଁ ନା। ଇ ବିଶ୍ୱରେ ମ୍ୟୁଜିକ ଠାରୁ ସେକ୍ୟୁଲାର ଜିନିଷଟା କିଛି ନାଇଁ ନା। ଯେତ୍କି ବେଲେ ଗଣା ବଜା ବାଜସି, ହେତ୍କି ବେଲେ ଘର୍ ଭିତରେ ବସୁଥିବାର ଲୋକ୍ ବି ପଲେଇ ଆଏସି। ତାର୍ ଛାତି ଦୁଲକି ଯାଏସି, ତାର୍ ଗୋଡ଼ ଉଠି ଯାଏସି, ସେ ନାଚବାର୍ ଲାଗି ଟିକେ ଚେଷ୍ଟା କରସି, ନି ନାଚି ଜାନଲେ ବି, ଆଉ ଗାଏବାର୍ ଲାଗି ନି ଜାନଲେ ବି ସେ ଗାଏବାର୍ ଲାଗି ଚେଷ୍ଟା କରସି, ଇତାର୍ ଦମଟା ସେତ୍କି ଅଛେ। ତ ଗୋଟେ ସମୟରେ ଇ ବଜାକେ ବିଭିନ୍ନ ଲୋକମାନେ, ଇତିହାସରେ ଯେନ୍ ଲୋକ କଥାରେ ଯେନ୍ ଅଛେ, ବିଭିନ୍ନ ସମ୍ପ୍ରଦାୟର ଲୋକମାନେ, ଆଜି ଯେନ୍ ଲୋକମାନକେ ଆମେ OBC ବୋଲିକିରି କହୁଛୁଁ, ସେ ଲୋକମାନଙ୍କର ଇଟା ବି ସମ୍ପତ୍ତି ଥିଲା। ଯେନ୍ତା କି ମହରି ଶୁଣ୍ଢିମାନେ ବଜଉଥିଲେ କାଁ ହେଲେ, ତାସା ଆମର ଯେନ୍ ଫୁଲେ ଜାତିର ବୋଲିକିରି କହେଲେ ମାଲିମାନେ, ତାଙ୍କର ପର୍ଲା ଯେନ୍ତା ଦେଖାଯାଏସି ମାଲି, ହେବେ ତାସା ବଜଉଥିଲେ। ଢୋଲ୍ କେନେ ବଜଉଥିଲା? ଢୋଲ୍ ଆଜି ବି ପୂଜା କରସନ୍ ତେଲିମାନେ କହେଲେ, ତାଙ୍କର କାରଣ ତେଲ୍ ପେଲବାର ଘନା ବାଗିର ଦେଖାଯାଏସି, ତେଲ୍ ଘନା। ନିଶାନ କେନ୍ ବଜଉଥିଲା? ନିଶାନର ମାଲିକ କିଏ ଥିଲେ? ଡୁମାଲମାନେ ଥିଲେ କହେଲେ। ଇ ଜାଗାରେ ଆପଣ ଯଦି ଦେଖବେ, ଯେନ୍ ଲୋକ କଥା ଅଛେ, ସେ ଲୋକ କଥାରେ ମୋହରି ଅଲଗା ଗୋଟେ ଜାତ୍ ବଜଉଥିଲା, ତାସା ଅଲଗା ଗୋଟେ ଜାତ୍ ବଜଉଥିଲା, ଆପଣଙ୍କର ନିଶାନ ଅଲଗା ଜାତ୍ ବଜଉଥିଲା, ଢୋଲ୍ ଅଲଗା ଜାତ୍। ଆଜି ସେ ଜାତିର ଲୋକମାନେ ବି ଆଜି ପର୍ଯ୍ୟନ୍ତ ଇ ଯେନ୍ ବାଦ୍ୟଯନ୍ତ୍ର ଅଛେ, ତାକେ ପୂଜା କରି ଆସୁଛନ୍, ଏବେ ବି କରୁଛନ୍। ପରବର୍ତ୍ତୀ ସମୟରେ ଆମର୍ ଲୋକମାନେ ଯେନ୍ ବଜା ବଜାଲେ, ତ ଗୋଟେ ଜିନିଷଟା ମୁଇଁ ଆଶ୍ଚର୍ଯ୍ୟ ହେସି, ମୁଇଁ ଗୋଟେ ଜିନିଷଟା ଆଶ୍ଚର୍ଯ୍ୟ ହେସି। ଗୋଟେ ଜିନିଷଟା କେତେ ନି କେତେ ଆଶ୍ଚର୍ଯ୍ୟ ହେସି ଯେ ଇ ଯେନ୍ ଗଣା ବଜନିଆର ଇତାର ତାକତ ଦେଖନ୍। ଗୋଟେ ଲୋକଟା ତ ତାର ତାକତ ନି ଦେଖିଦେଲେ, ତାର ବ୍ରେନ୍ ନି ଦେଖିଦେଲେ, ତାର କ୍ଷମତା ନି ଦେଖିଦେଲେ ଜାଣି ନି ହୁଏ ନା। ଏବେ ବର୍ତ୍ତମାନ ପ୍ରତ୍ୟେକ ଦିନ ହଜାର ହଜାର ଗୀତ ଆସୁଥିବା, ତଥାକଥିତ ସମ୍ବଲପୁରୀ ବୋଲିକିରି କହନ୍, କୋଶଲି ବୋଲିକିରି କହନ୍, ଆଉ ଯେନ୍ଟା ବୋଲିକିରି କହନ୍, କିମ୍ବା ହିନ୍ଦୀ ବୋଲିକିରି କହନ୍, ଓଡ଼ିଆ ବୋଲିକିରି କହନ୍, ସେ ଗୀତକେ କେନ୍ ମନେ ରଖୁଛେ? ଗୋଟେ ଦିନ ପରେ ଆର୍ ଦିନେ ଆଉଟଡେଟେଡ୍ ହେଇଯାଉଛେ। ଯଦି ବି କେନ୍ ଗୀତ ଅତି ହିଟ୍ ଯଦି ହେଇଗଲା, କେନ୍ସି ଗୋଟେ ମ୍ୟୁଜିକ୍ ଯଦି ଅତି ହିଟ୍ ହେଇଗଲା, ମାସେ, 2 ମାସ, 3 ମାସ ଚାଲୁଛେ, ତାର୍ ଠାନୁ ଅଧିକା ନି ଚାଲବାର୍। ଇ ଜାଗାରେ ମୁଇଁ ଯେନ୍ ଦେଖିଲି, ଆମର୍ ଗଣା ବଜନିଆ ଭାଇମାନେ ଆସିକରି ପରିବେଷଣ କରୁଥିଲେ। ଉଦାହରଣ ସ୍ୱରୂପ ଗୋଟେ କଥାଟା, ମୋଟାମୋଟି ଗୋଟେ କଥାରେ ମୁଇଁ କହେମି ଯେ ଆମର୍ ବଜା କଥା କହେସି। କାଣା କରସି? ଆମର୍ ବଜା କଥା କହେସି, ଅର୍ଥାତ୍ ଇନଫରମେସନ ଡିସେମିନେସନ, ମାନେ ଇନଫରମେସନ ଦେସି, ଖବର ଦେସି। କେନ୍ସି ଜାଗାରେ ଗୋଟେ ଧରି ନିଅନ୍ ଯଦି ବିହା ଘର ଯଦି ହଉଛେ, ଆଉ ଗନସେନ୍ ଯଦି ହଉଛେ, ସେ ଗନସେନ୍ ପାର୍ ଯଦି ବାଜଲା ବୋଲିକିରି କହେଲେ 12 କୋଶରେ ଥିବାର ଲୋକ, 12 କୋଶ ତକ୍ ଯାଏସି କାହେଲେ, ଚେମଠାର ମାନେ ଧ୍ୱନି 12 କୋଶ ବୋଲିକିରି ଆମର ଯେନ୍ ଲୋକମାନେ କହୁଥିଲେ, 12 କୋଶ ଯାଏସି କାହେଲେ, ତ ସେଟା କେତେ କିଲୋମିଟର କି କାଣା ଯେ ସେଟା ଆମେ ସବୁ ଜାନମା। ତ ଯେନ୍ ଯେତ୍କି ଦୂର ବି ଯାଉଛେ ଆଉ ଯେନ୍ ଲୋକ୍ ବି ଶୁନୁଛେ, ସେ ଲୋକଟା କହିପାରସି କିନି ଯେ ହେ ଜାଗାକେ ନି ଯାଇପାରି ବି ଏବେ ବର୍ତ୍ତମାନ ଗନସେନ୍ ଚାଲିଛେ ହୋ। ସେ ଲୋକଟା କହିଦେସି କିନି ଯେ ଗାଦିଗିନି, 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 ଗିଦିଗିନି, ଗିଦିଗିନି, ଦେବତା ପାର୍ ଆସୁଛେ ହୋ। ମାନେ ପ୍ରତ୍ୟେକ ଆକ୍ଟିଭିଟି ଲାଗି ଇ ଯେନ୍ ମ୍ୟୁଜିକଟା କମ୍ପୋଜ ଯେନ୍ କରିଛେ, ସେ ଗଣାକେ ମୁଇଁ କେତନି କେତେ ପୂଜା ନି କରମି ଆଉ କାଣା କରମି? ହଜାର ହଜାର ବର୍ଷ ଧରିକରି ସମାନ ମ୍ୟୁଜିକଟା, ଗୋଟେ ମ୍ୟୁଜିକକେ ମ୍ୟୁଜିକ କମ୍ପୋଜ କରବା, କମ୍ପୋଜ କରି ସାରିକରି ସେଟାକେ ଏଷ୍ଟାବ୍ଲିଶ କରବା, କେବଳ ତାର ସମାଜରେ ନାଇଁ ସେ, ବିଭିନ୍ନ ସମାଜର ଲୋକମାନେ ବି ଆଜି ଗନସେନ୍ ପାର୍ ଚାଲୁଛେ, ଇଟା ବାରଚଲେନ୍ ପାର୍ ଚାଲୁଛେ, ଇଟା ଦୁର୍ଲା ନଚା ପାର୍ ଚାଲୁଛେ, ଇଟା ମାନେ ବରଦସେନ୍ ହଉଛେ, ଇଟା ବର୍ତ୍ତମାନ ସମଲେଶ୍ୱରୀ ବାଜୁଛେ, ବୋଏଲ ବୁଲୁଛେ ଇତ୍ୟାଦି ସବୁ ଲୋକ ଦୂରରେ ରହିକରି ବି ଶୁନି ପାରସନ୍। ତାର ମାନେ ଇଟା ଆପଣ ଦେଖନ୍, ତାର ରିସର୍ଚ୍ଚର ମେଥୋଡୋଲୋଜି, ଇ କେତେ ହଜାର ବର୍ଷ ନି ଲାଗିଥିବା ତାକେ ଏଷ୍ଟାବ୍ଲିଶ କରବାର ଲାଗି, କେତେ ହଜାର ବର୍ଷ ନି ଲାଗିଥିବା। ଇ ଯେନ୍ ମ୍ୟୁଜିକଟା କମ୍ପୋଜ କଲା, ସେଥିରେ ଫେର୍ ସେ ଗୀତ ବି କମ୍ପୋଜ କରିଛେ, ଗୀତ ବି କମ୍ପୋଜ କରିଛେ ଏବଂ ସେଥିରେ ସେ ନାଚ ବି କରିଛେ, ନାଚବାରଟା ବି କରିଛେ। ସେ ନାଚିଛେ ବି। ତ ମାନେ ନାଚବାରଟା, ଗୀତ କମ୍ପୋଜ କରବାରଟା ଏବଂ ଗାଏବାରଟା, ଏତ୍କି କେବଳ ନାଇଁ ସେ, ଢୋଲକେ ସେ ନିଜେ ବନେଇଛେ। ଇଟା କାଣା କେନ୍ସି ଗୋଟେ ଅଲଗା ଜାତିର ଲୋକ ବନେଇଛେ? କେନ୍ସି ଗୋଟେ PhD କରିଥିବାର ଲୋକ କିମ୍ବା ବିରାଟ ବଡ଼ ଗୋଟେ କାରିଗର ବନେଇଛେ କେଁ? ମୁଇଁ ଭାବୁଛେଁ ସେ ବିଭିନ୍ନ ପ୍ରକାର ଯେନ୍ କାଠ ଅଛେ, ସେଟାକେ ବ୍ୟବହାର କରିଥିବା ଏବଂ ଫାଇନାଲି କହିଥିବା କିନେ ଯେ ନାଇଁ, ଆମ୍ କାଠ ଥି ହେସି ଢୋଲ। ଇ କଥାଟା କେତେ ବର୍ଷର ରିସର୍ଚ୍ଚ ହେଇଥିବା, ଆପଣମାନେ ହିସାବ କରନ୍ତୁ। ଆଉ ଇ ଢୋଲର ସେପ୍‌ଟା ଏନ୍ତା ହେଇଥିବା, ଆପଣ ହିସାବ କରନ୍ତୁ। ଏବଂ ସେଥିରେ ଫେର୍ ଇ ଚାୟା ଏବଂ ଧାୟା, ଇଥିରେ ଗୋଟେ ଗୋରୁ ଚମଡ଼ା ଲାଗବା, ଇଥିରେ ଗୋଟେ ଦାମୁର ଚମଡ଼ା ଲାଗବା। ଗୋରୁ ଗୋରୁ ନାଇଁ ସେ, ଦାମୁର ଏବଂ ଗୋରୁ। ଏବଂ ସେଥିରେ ଆପଣ ଯେତ୍କି ବେଲେ ତସା ବଜଉଛନ୍, ସେତ୍କି ବେଲେ ସବୁ ଦାମୁର ଚମଡ଼ା ଲାଗବା, କେନ୍ଥିରେ ଛେଲ୍ ଚମଡ଼ା ଲାଗୁଛେ, ଇତ୍ୟାଦି ସବୁ କଥା ଗୁଡ଼ାକ। ସେ ନିଶ୍ଚିତ ଭାବରେ ସେ ତ ବାଘ ଚମଡ଼ା ବି ଲଗେଇଥିବା, ସେ ତ ହରିଣ ଚମଡ଼ା ବି ଲଗେଇଥିବା। ଯେତ୍କି ବେଲେ ବାଘ ଚମଡ଼ାକେ ହେଇଥିବା, ତାକେ ବାଘ ଖାଇ ବି ଦେଇଥିବା। ଯେତ୍କି ବେଲେ ଢୋଲର ସବୁ ମାନେ ଯେନ୍ ଅନ୍ୟ ପଶୁର ଯେନ୍ ଚମଡ଼ା ଲଗଉଛେ, ସେତ୍କି ବେଲେ ପ୍ରପର ରିଦିମ୍ ନି ଆସିଥିବା, ତେଣୁ ତାକେ ଡିସକାର୍ଡ ବି କରିଥିବା। ତାର ମାନେ ମୋର୍ କହେବାର ଅର୍ଥ, ଇ ହଜାର ହଜାର ବର୍ଷ ଧରି କରି ଯେନ୍ ରିସର୍ଚ୍ଚ କରିଛେ, ସେ କିଏ ନାଇଁ? ସେ ହଉଛେ ଡମ୍ ବଜନିଆ, ଗଣା ବଜନିଆ। ଏତେ ବର୍ଷର ଯେନ୍ ରିସର୍ଚ୍ଚଟା, ଏତେ ହଜାର ବର୍ଷର ଯେନ୍ ରିସର୍ଚ୍ଚଟା, ତାକେ ଆମେ ମାନେ କାଣା ହେଲା, କଣ୍ଡେମ୍ କରିଦେଉଛୁ, ତାକେ ଆମେ ଗ୍ରହଣ ନି କରି ପାରବାର୍ ଶିକ୍ଷା। ମୁଇଁ ତ ଆଜକାଲ କହେସିଁ ଯେ ପ୍ରକୃତରେ ଯେନ୍ ଲୋକମାନେ କହେସନ୍ କି ଯେ ଆମେ ବେଶୀ ଶିକ୍ଷିତ, ମତେ ନି ଲାଗେ ଯେ ଆମେ ବିଲକୁଲ ଶିକ୍ଷିତ ବୋଲିକରି। ଆମର୍ ବୁଆମାନେ, ଆମର୍ ଦାଦିମାନେ, ଆମର୍ ଯେନ୍ ପିଦରରେ ଯେନ୍ ଲୋକମାନକେ ଆମେ ପୂଜା କରୁଛୁ, ସେମାନେ ଯେତ୍କି ଶିକ୍ଷିତ, ଯେନ୍ ମାନେ ଇ ଇନଷ୍ଟ୍ରୁମେଣ୍ଟ ନିଜେ ତିଆରି କଲେ, ଯେନ୍ ମାନେ ଇ ଇନଷ୍ଟ୍ରୁମେଣ୍ଟ ତିଆରି କରିକିରି ମ୍ୟୁଜିକ୍ କମ୍ପୋଜ କଲେ, ଇ ମ୍ୟୁଜିକ୍ କମ୍ପୋଜ କରିକିରି ଗୀତ କମ୍ପୋଜ କଲେ, ଗୀତ କମ୍ପୋଜ କରିକିରି ନାଚ ଦେଖାଲେ, ନାଚ ଦେଖେଇକିରି ଇଟା ସମାଜରେ ଏଷ୍ଟାବ୍ଲିଶ କଲେ, ସମାଜରେ ଏଷ୍ଟାବ୍ଲିଶ କରିକିରି ଆଜ୍ ତକ୍ ତାର ମାନେ ସେ ଜିନିଷଟାକେ ଅନ୍ୟ ସମାଜରେ ବି ପରିବେଷଣ କରୁଛନ୍। ସେମାନଙ୍କର ରିସର୍ଚ୍ଚଟା କେତେ ପାୱାରଫୁଲ, ସେମାନେ କେନ୍ ୟୁନିଭର୍ସିଟିରୁ କେନ୍ ଫେଲୋସିପ୍ ପାଇଥିଲେ, କେନ୍ ଫେଲୋସିପ୍ ପାଇଥିଲେ? କିନ୍ତୁ ଆଜି ଆମେ ଏତ୍କି ଫେଲୋସିପ୍ ପାଇକରି ବି ପ୍ରକୃତରେ ଆମେ କିଛି ନି କରିପାରବାର୍। ତେଣୁ ଇଟା କିଛି ନାଇଁ ସେ, ଇଟା କିଛି ନାଇଁ ସେ, ଆମର୍ ସଂସ୍କୃତିକେ, ଆମର୍ ପିତୃପୁରୁଷକେ, ଆମର୍ ଦେ ଦେବତାକେ କେବଳ ଆର୍ କେବଳ ଅସମ୍ମାନ ଛଡ଼ା ଆର୍ କିଛି ନାଇଁ ସେ। କେବଳ ଆର୍ କେବଳ ଅସମ୍ମାନ ଛଡ଼ା କିଛି ନାଇଁ ସେ। ତେଣୁ ଆଜିର୍ ଗୋଟେ ସଂକଳ୍ପ ହେବାର କଥା, ଆଜିର୍ ଗୋଟେ ସଂକଳ୍ପ ଇ ଜାଗାରେ ସବୁ ଲୋକ ଗୋଟେ ପ୍ରକୃତରେ ସଂକଳ୍ପ ନେବାର କଥା ଏବଂ ଆୟୋଜକ ମାନକେ ବି ମୁଇଁ କହୁଛେଁ ଯେ ଆମେ ବର୍ତ୍ତମାନ ଆମର୍ ସଂସ୍କୃତିକେ ଭଲ୍ କରି ଚିହ୍ନବାର୍ ଅଛେ ଏବଂ ସେ ସଂସ୍କୃତିକେ ଆମେ ଆପଣାବାର୍ ଅଛେ ଏବଂ ସେ ସଂସ୍କୃତି ଆଧାରିତ ଯେତ୍କି ଯେତ୍କି କାର୍ଯ୍ୟକ୍ରମକେ ଆମେ ଦିନ ଆର୍ ରାଏତ୍ ଯାହା ଯାହା ମାନେ ଆମର୍ ଅଛେ, ସବୁଥିରେ ପରିପାଳନ କରବାର୍ ଅଛେ। ଆର୍ ଯଦି ତାହା ଯଦି ଆମେ ଯଦି ନି କରି ପାରୁଛୁଁ, ତାହେଲେ ଆମେ ଆମର୍ ପୂର୍ବପୁରୁଷକେ ଅସମ୍ମାନ କରୁଛୁ ବୋଲିକିରି ବୁଝାଯିବା। ମୋର୍ ଶେଷ କଥା ଇଟା ହେବା, ମୋର୍ ଶେଷ କଥା ଇଟା ହେବା ଯେ ଆମେ କହୁଛୁ କିନି ଯେ କେନ୍ତା କରି ମରିଗଲା ଇ ବଜାରଟା, ଏତ୍କି ସୁନ୍ଦର ଥିଲା, କେନ୍ତା କରି ମରିଗଲା? ଆଜ୍ଞା, ବୁଆକେ ପିଲା ମାରସି, ବୁଆକେ ପିଲା ମାରସି। ସିଏ ଯଦି ଯୋଗ୍ୟ ସନ୍ତାନ ଯଦି ନାଇଁ ହେଇଥିବା, ତାର୍ ବୁଆ ଯଦି ଯେତେ ସମ୍ପତ୍ତି ଯଦି କରିଦେଇଥିଲେ ବି, ମଦ ଗଞ୍ଜେଇ ପିଇ କରି ତାର୍ ଘର ଦୁଆରକେ ବିକି ବୁକା କରି ଭିକାରୀ ହେଇଯିବା। ଆଜି ଗଣାମାନଙ୍କର ଅବସ୍ଥା ହେନ୍ତା। ଇମାନଙ୍କର ଭିତରେ ଗୋଟେ ସାଂସ୍କୃତିକ, କାଣା ବୋଲିକରି କହେସନ୍, ଗୋଟେ ମରୁଡ଼ି ହେଇଛେ, ସାଂସ୍କୃତିକ ମରୁଡ଼ି, କଲଚରାଲ ଡିଜର୍ଟ ହେଇଯାଇଛେ। ଇମାନେ ଯେହେତୁ ଅନ୍ୟ ଲୋକର ସଂସ୍କୃତିକେ ଧରିକରି ଡେଗୁଛନ୍, ତେଣୁ ନିଜର ସଂସ୍କୃତିକେ ଭୁଲି ଯାଇଛନ୍, ହେଥିର୍ ଲାଗି ତାଙ୍କର ବୁଆକେ ଚିହ୍ନି ନି ପାରବାର୍। କେନ୍ ସଂସ୍କୃତି ବଞ୍ଚସି? ସେ ସଂସ୍କୃତି ବଞ୍ଚସି, ଯେନ୍ ସଂସ୍କୃତିର ପ୍ରପର ଡକୁମେଣ୍ଟେସନ ହେସି, ଯେନ୍ ସଂସ୍କୃତିର ପ୍ରପର ଗ୍ରାମାର ବାହାରସି, ଯେନ୍ ସଂସ୍କୃତି ଉପରେ ବହୁତରୁ ବହୁତ, ବହୁତରୁ ବହୁତ ଆଲୋଚନା ହେସି, ଯେନ୍ତା କି ଇଟା ହେଲା। ହେଥିର୍ ଲାଗି ମୁଇଁ ବହୁତ ବହୁତ ଧନ୍ୟବାଦ ଦଉଛେଁ ଆୟୋଜକ ମାନକେ। ଏନ୍ତା ଏନ୍ତା କାମ ତ ନିହାତି କରବାର କଥା, ତାର୍ ଛଡ଼ା ବି ଇ ବାବଦରେ ବିସ୍ତୃତ ଭାବରେ ଆଲୋଚନା କରବାର ଲାଗି ଆମେ ଗୁଟେ 100 ଜଣ, 200 ଜଣ ସିରିୟସ୍ ଲୋକମାନେ ବସିକରି ଇତାକେ ଆଲୋଚନା କରବାର ଜରୁରୀ ଅଛେ ଏବଂ କେତନି କେତେ ଲେଖବାର ଜରୁରୀ ଅଛେ। ଦଲିତ ସଂସ୍କୃତିର ଇତିହାସ ଯେତ୍କି ବେଲେ ମୁଇଁ ଲେଖ୍ଲି, ମୋର୍ ନିଜର୍ କଥା ମୁଇଁ କହି ଦଉଛେଁ ଅଳ୍ପ ଟିକେ, ହେତ୍କି ବେଲେ କିଛି ନାଇଁ ଥାଇ। ବଜା ବନ୍ଦ କରବାର ଲାଗି ମୋର୍ ବାଗିର୍ ଶିକ୍ଷିତ ଲୋକମାନେ ଲାଗି ପଡ଼ିଥିଲେ ଯେ ବଜା ଗୋଟେ ବହୁତ ଖରାପ ଜିନିଷଟା, ଲଣ୍ଡାମାନେ ବଜଉଛନ୍ ଯେ ଆମର ଇଜ୍ଜତ ବର୍ବାଦ ହଉଛେ, ବିହା ଘର ଯାଉଛନ୍ ଏବଂ ବାହାରେ ଖାଉଛନ୍, ଆମର ଜାତିର ମାନ ସମ୍ମାନକେ ଇଆଡ଼େ ସିଆଡ଼େ ରଖୁଛନ୍ ଇତ୍ୟାଦି କେତେ ଅପବାଦ କଥା ଆସଲା। ମୁଇଁ ବଲାଙ୍ଗୀରର ଚାରିଆଡ଼େ ବୁଲଲି, ବରଗଡ଼ର ଗଲି, ଢେଙ୍କାନାଳ, ମାନେ ଆପଣଙ୍କର ସୁନ୍ଦରଗଡ଼ର ଗଲି, ଏନ୍ତା ଏନ୍ତା ଜାଗାକେ ମୁଇଁ ଗଲି। ଦୁଃଖର କଥା ମୁଇଁ କାଣା କହେମି, ମୁଇଁ ଯେତ୍କି ବେଲେ ମୋର୍ ବାଗିର୍ ଶିକ୍ଷିତ ଲୋକମାନକେ ଦେଖିଲି ଯେ ଜୁଆନ ଜୁଆନ ପିଲାମାନକେ, ଏନ୍ତା ଜୁଆନ ଜୁଆନ ପିଲାମାନକେ ଲଗେଇ କରି କେହେଲେ ଇ ଗଣାମାନେ ବଜା ବଜାବାର ଲାଗି ମନା କଲେ ବି ନି ବଜଉଛନ୍, ହେଥିର୍ ଲାଗି ସେମାନକେ ଗୋଟେ ଗୋଟେ କାଣା ଗୋଟେ ଚଖୁ ଘିନି ଦେଇଥିଲେ, ପତି ଘିନି ଦେଇଥିଲେ। ଆଉ ରାତିର୍ ବେଲେ ହେତ୍କି ବେଲେ ତ ଲାଇନ୍ ନି ଥାଇ, ତ ଯିବ ତାକର୍ ଘରକେ ଆଉ ଢୋଲକେ ଆର୍ ନିଶାନକେ ଚିରି ଦେବ। ଚିରି ଦେଲେ ତାର୍ ପାଖରେ ତ ପଇସା ନାଇଁ ନା, ତେଣୁ ହେଥିର୍ ଲାଗି ଆଉ ଛିଏଇ ନି ପାରେ, ଆରୁ ସେ ବଜା ନାଇଁ ବଜେ ନା। ମାନେ ଶିକ୍ଷିତ ମାନଙ୍କର ମାନସିକତାଟା କେନ୍ତା ଯେ ଆପଣ ବୁଝନ୍। ସେ ଶିକ୍ଷିତଟା, ସେ ପଣ୍ଡିତଟା ଦରକାର ପଡ଼ଲେ ଇଟା କାଣା ଏ, ତାର ସୌନ୍ଦର୍ଯ୍ୟ ଶାସ୍ତ୍ର, ଇତାର ଇମ୍ପୋର୍ଟାନ୍ସ କାଣା ଏ? ଆଜ୍ଞା, ଗୋଟେ ଜିନିଷଟା ଗୋଟେ ଦେବତା ସଙ୍ଗେ କଥାବାର୍ତ୍ତା ହେସି ବେଲେ ସେଟା ହଉଛେ ବଜା। ଏବଂ ଗୋଟେ ଲୋକ ଯଦି କଥାବାର୍ତ୍ତା ହେସି ସେଟା ବୋଲିକିରି କହିଲେ ଦେ ଦେବତା ସଙ୍ଗେ ଗଭୀର ଭାବରେ ସମ୍ପର୍କ ରଖିଥିବାର ଲୋକଟା ହଉଛେ ବଜନିଆ। ସେ ଢୋଲ ଉପରେ ସେ ସମଲେଶ୍ୱରୀ ବି ଲାଗୁଛେ, ସେ ପାଟନେଶ୍ୱରୀ ବି ନାଚୁଛେ, ଆର୍ କେନ୍ତି ନି ନାଚେ। ହେ ବଜା, ଯଦି ଡମ୍ ମହରିଆ କି ଗଣା ମହରିଆ ଯଦି ଦେବତା ଆସୁଛେ, ମହରି ତାର ଥୁରି କରି ତାର ଯଦି ଥୁକ୍ ଯଦି ସେ ଦେବତାର କାନେ ଯଦି ନି ପକାଲା ବେଲେ ଦେବତାକେ ସବୁ ନି ଶୁନେ, ଦେବତା ନାଇଁ ଆସେ। ତ ଇ ଯେନ୍ ଗଭୀର ସମ୍ପର୍କଟା, ଇ ଯେନ୍ ସମ୍ପର୍କଟା ଦେ ଦେବତା ସଙ୍ଗେ ବଜାର ଗଣାମାନଙ୍କର ଯେନ୍ ସମ୍ପର୍କଟା, ଇ ଜିନିଷଟାକେ ଆମେ ସବୁ ନିହାତି ଜାନବାର ଅଛେ। ତ ଇଟାକେ କେବଳ ଜାନଲେ ନି ହୁଏ, ତାକେ ଡକୁମେଣ୍ଟେସନ ଦରକାର। ହେତ୍କି ବେଲେ ସେ ଭଳିଆ ପରିସ୍ଥିତି ହେଲା ବୋଲିକିରି ମୁଇଁ ଚିନ୍ତା କଲି ଯେ ନାଇଁ, ଇତାର ଡକୁମେଣ୍ଟେସନ ଗୋଟେ ଆରମ୍ଭ ହେବାର କଥା ବୋଲିକିରି ମୁଇଁ କରିଛେଁ। ମତେ ବହୁତ ଖୁସି ଲାଗୁଛେ ଯେ ନୂଆ ନୂଆ ବର୍ତ୍ତମାନ ଆମର ଗବେଷକମାନେ ସବୁ ଆସୁଛନ୍। ମୁଇଁ ଗୋଟେ ନିହି ଖୋଲି ଦେଇଛେଁ। ମୁଇଁ ଭାବୁଛେଁ ଯେ ଗୋଟେ ମୁଇଁ ଛୋଟିଆ ନିହି ଖୋଲି ଦେଇଛେଁ। ମୁଇଁ ଭାବୁଛେଁ ମୋର୍ ଗୋଟେ ସପନା ଯେ ବର୍ତ୍ତମାନ ଯେନ୍ ଗବେଷକମାନେ ସବୁ ଆସିଛନ୍, ସେ ଗବେଷକମାନେ ତାର୍ ଉପରେ ଗଣାମାନଙ୍କର ସାଂସ୍କୃତିକ ଆଧାର ଯେନ୍ ବଜା ଠାରୁ ଆରମ୍ଭ କରିକିରି ମାଟ୍, ମହୋଲ, ମଶାନର କଥାକେ ବିରାଟ ବଡ଼ ବଡ଼ ଗ୍ରନ୍ଥ ଲେଖିକିରି ଇ ସମାଜର ସଂସ୍କୃତିକେ ଯେନ୍ ଦିନେ ପ୍ରତିଷ୍ଠା କରବେ, ମୁଇଁ ଭାବୁଛେଁ ସେ ଦିନେ ହିଁ ମତେ କେତନି କେତେ ଖୁସି ଲାଗବା ବୋଲିକିରି ମୁଇଁ ଭାବୁଛେଁ। ଆଉ ଏତ୍କି କହିକିରି ମୋର୍ କଥାଟାକେ ରଖୁଛେଁ। ବହୁତ ବହୁତ ଧନ୍ୟବାଦ।